वक्रतुण्ड महाकाय सूर्यकोटि समप्रभ। निर्विघ्नं कुरु मे देव सर्वकार्येषु सर्वदा। ଗଣେଶ ପୂଜାର ଆପଣମାନଙ୍କୁ ହାର୍ଦ୍ଦିକ ଶୁଭକାମନା। ତ ଆସୁନ୍ ଜାନମା ଆମେ କେନ୍ତା ଘରେ ଗଣେଶ ପୂଜା କର୍ଲୁ। ତ ଇଟା ଫାର୍ଷ୍ଟ ଆମର୍ ଘରର୍ ମୂର୍ତ୍ତି ଆନ୍, ତ ଆମେ ତାଙ୍କେ ସ୍ୱଚ୍ଛ ଗଙ୍ଗା ଜଲରୁ ଇଟା ଅଭିଷେକ କରିଦମୁ। ତାରପରେ ଇଟା ପଞ୍ଚାମୃତରୁ ତାଙ୍କେ ଅଭିଷେକ କରିଦଉଛୁଁ। ଅଭିଷେକ କଲା ଟାଇମ୍ରେ ଆପଣ ଚାହିଁଲେ ଓମ୍ ଗଂ ଗଣପତେ ନମଃର 108 ଥର ଜପ କରିପାରିବେ। ପଞ୍ଚାମୃତ ସ୍ନାନ ପରେ ଆମେ ଆଉ ଥରେ ଶୁଦ୍ଧ ଜଲରେ ତାଙ୍କେ ସ୍ନାନ କରିଦେମା। ସ୍ନାନ କରାଲା ପରେ ଆମେ ସ୍ୱଚ୍ଛ କପଡ଼ାରୁ ତାଙ୍କେ ଭଲସେ ପୁଛିଦେମା ଆଉ ପୁଛିକିରି ତାଙ୍କେ ତାଙ୍କର ଜାଗାରେ ବିରାଜମାନ କରିଦେମା। ଏଠି ଦେଖୁନ୍, ତାଙ୍କର ବିରାଜମାନ ଜାଗାରେ ଟିକେ ପୁଷ୍ପ ଦେଇ ଦେଇଛେଁ। ତାପରେ ତାଙ୍କେ ଟିକେ ଫୁଲ୍ ଦେଇଦେମା, ପୁଷ୍ପ ଦେଇଦେମା। ତାପରେ ଆପଣ ଚାହିଁଲେ ତାଙ୍କର ପ୍ରିୟ ବୁର ପତର ହେଲା, ଦୁବ ପତର ହେଲା, ଦୁବ ଘାସ ହେଲା ୟା ବେଲପତ୍ର, ଆପଣ ନିଜର ଯଥାଶକ୍ତି ହିସାବରେ ଯେତ୍କି ଭଗବାନକେ ଦେଇପାରବେ, ସେତ୍କି ନିଜର ମନୁ ଦେଇଦେବେ। ଆଉ ନି ଥିଲେ ମନ ଦୁଃଖ ନାଇଁ କରବେ, ଭଗବାନ ଭାବ ଦେଖସନ୍। ତ ବାସ୍ ନିଜର ମନୁ ସବୁ କିଛି ଅର୍ପଣ କରବେ। ଇଟା ମୁଇଁ ଇଟା ସିନ୍ଦୁର ଚଢ଼େଇ ଦଉଛେଁ ଭଗବାନକେ। ଇଟା ତାଙ୍କର ତିଲକ କରିଦେଲି। ତାପରେ ଇଟା କଲଶ ପୂଜା କରାହଉଛି। କଲଶ ସ୍ଥାପନ କରବାର ବହୁତ ଜରୁରୀ ଥିସି, ଆପଣ କିଛି ବି ବ୍ରତ କରବେ ୟା ପୂଜା କରବେ। ତ ଇଟା ମୁଇଁ କଲଶ ପୂଜା କରିଦେଲି। ତାପରେ ଭଗବାନକେ ଇଟା ଧୂପ ହେଲା, ଦୀପ ହେଲା, ଦୁଇଟା ଧୂପ ଦୀପ ଭଲସେ ଦେଖେଇଦେବେ। ଆପଣ ନିଜର ଯଥାଶକ୍ତି ହିସାବରେ ଭଗବାନକେ ଯେତ୍କି ଦେଇପାରବେ, ସେଇଟା ହିଁ ଦେବେ। ସବୁବେଲେ ଏଇଟା ନାଇଁ ଭାବବେ କି ଗୋଟେ ଜିନିଷ ବଚିଗଲା ତ ଭଗବାନ ନି ଶୁନନ୍ ୟା ଫିର୍ କିଛି ବି ହେନ୍ତା ନେଗେଟିଭ୍ ନାଇଁ ଭାବବେ। ନିଜର ମନକେ ପଜିଟିଭ୍ ରଖିକିରି ସବୁବେଲେ ପୂଜା କରବେ। ଆଉ ଆମେ ଭଗବାନକେ କାଣା ହିଁ ଦେଇପାରମା, ସବୁ ଭଗବାନଙ୍କର ହିଁ ହେ। ବାସ୍ ଯେତେବେଲେ ଯେତ୍କି ଆପଣକେ ମିଲୁଛେ, ସେଥିରୁ ହିଁ ପୂଜା କରବେ। ଆଉ ଏଇଟା ଆମେ ଧୂପ ଦୀପ ଦେଖାଲା ପରେ ମୁଇଁ ତାପରେ ଭଗବାନ ଗଣେଶର 108 ନାମ ତାଙ୍କର ଜପ କରିଥିଲି। ତାପରେ ଗଣେଶ ଚାଲିସା ପାଠ କରିଥିଲି, ଗଣେଶ ସ୍ତୋତ୍ରମ, ତାପରେ ମୁଇଁ ଗଣେଶ ଭଗବାନର ଅଥର୍ବ ଶୀର୍ଷ ବି ପାଠ କରିଥିଲି। ସେଥିରେ ବହୁତ ମହତ୍ଵ ଅଛେ, ତ ଆପଣ ନିଶ୍ଚିତ ସେଟା ପଢ଼ବେ, ପାଠ କରବେ ଗଣେଶ ପୂଜା ଦିନ। ଏଟା ଭୋଗରେ ମୁଇଁ ବୁନ୍ଦି, ସେଉ ଆଉ କଦଳୀ ଭଗବାନକେ ଚଢ଼େଇ ଦେଇଛେଁ। ଛୋଟ ଗ୍ଲାସ୍ରେ ପାଣି ବି ଦେଇ ଦେଇଛେଁ। ଆକ୍ଚୁଆଲି ମୁଇଁ ରାଶି ଲଡ଼ୁଟା ଚଢ଼େଇ ଭୁଲି ଯାଇଥିଲି, ବଟ୍ ଆରତି ଆଗରୁ ମୁଇଁ ଚଢ଼େଇ ଦେଇଥିଲି। ତ ଏଇଟା ଦେଖୁନ୍, ମୁଇଁ ଏନେ ଗଣେଶ ସ୍ତୋତ୍ରମର ପାଠ କରିଥିଲି। ପାଠ କରି ସାରିଲା ପରେ ଏଇଟା ମୁଇଁ ଲାଷ୍ଟରେ ଆରତି କରିଛେଁ। ବାସ୍ ଏତ୍କି ମୁଇଁ ପୂଜା କରିଥିଲି। ଆପଣକେ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ ଜଣାବେ।